ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା? ମୋର୍ ମାଇନେ କଥାବାର୍ତ୍ତା ହେଇଛେଁ, ମୋର୍ ନାଁ ଧଇଲେ ଆଇବେ ବଏଲା। ହେଲେ ତାର୍ ନାଁ ଧରି ଲାଗେ ଟର୍ର କଲା, ଟିଭି ଲେ ଠିଆ ହେଲା ଦେଖ ତ। ମତେ ଦେଲା ଅପମାନ, ଚାର ଜୀବନ ମରି ଯାଇଥିଲେ, ଫାଟି ଯାଇଥିଲେ, ଅପମାନ ସହି ନାଇଁ ହୁଏ ଗୋ ମା। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ଏ ସତେ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମାମୁଁ, ହେଲେ ଇଟା ଠିକ୍ ଜାନୁଛା, ମନୁଷ୍ ଜୀବନରେ ସବୁ କାମ କରବୁ, ହେଲେ ଗୁଟେ କାମ ନାଇଁ କରବୁ ଗୋ। କେନ୍ କାମ ନାଇଁ କରବୁ ଜାନିଛୁ? ଆଗୋ ମିନ ଜାମିନ ମଧ୍ୟସ୍ଥି। ଆର୍ ସତେ ମୁଇଁ ମରି ମୁରା ଗଲେ କେନ୍ତା କରବୁ? ମରିଗଲେ ଆର୍ ଗୁଟେ ଆନବା। ଏ ମା ଗୋ। ଯଦି ମୁଇଁ ମରିଗଲେ ମୋର୍ ବାନୁ ଛୁଆ ଦୁଇଟାକୁ ଦେଖବୁ ଟିକେ। ଆର୍ ମଦତିରେ ଆସିଥିଲି ବୃଥା ହେଲା ପରିଶ୍ରମ। ମଦତିରେ ଆସିଥିଲି ବୃଥା ହେଲା ପରିଶ୍ରମ। ମତେ ଦେଲା ଅପମାନ। ଆଗୋ ମାମୁଁ, ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା ଦେଖ। କାଁ ବଏଲା ମା? ମୋର୍ ମାନେ କଥା ହେଇଛେ ବଏଲା କି ନି? ହଁ ତ। ତାର୍ ନାଁ ଧରଲା କେ ଟର୍ର କଲା, ଟିଭି ଲଗେ ଠିଆ ହେଲା। କାଁ କରବୁ ମା? ଯୁଗ ହେନ୍ତା। ଚାଲ୍ ପିଲା ନିକେ ଯିମା ଚାଲ୍। ଚାଲ୍ ଯିମା। ହେଲେ କହେବୁ ସବୁ, ତୋର୍ ଲାଗି ଆଜି ଦୂତୀ ମରୁଥିଲା ଇନେ। ଖାଲି ଗାଁ କେ ନିନ୍ଦା ହେବା ବୋଲି ନାଇଁ ମରେ ବଏଲା ବୋଲୁ। ହଁ। ଆଗୋ ଦୂତୀ ପରବେଶ କୃଷ୍ଣ ପାଶ। ଆଗୋ ପଚାରିଲ ସେଇ ବାକ୍ୟ ବାଇ ନାରାୟଣ ଦୂତୀକେ ଗୋ। ସଜନୀ। କି ବାପା? କାଛେ ମୋର୍ ମାଇକେ ଦିଅ। ଆତେ ଧର। କେନେ ଧରବ? ଇଟା ମୋର୍ ମାଇ। ଇଟା ମୋର୍ ମାଇ, ଇଟା ମୋର୍ ମାଇ ବସି। ପହେଲା ପଚରାସନ୍, ହେ ଦୂତୀ ଗଲ କି ନାଇଁ ଗଲ, ଯଦି ବି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହେଲା ପଚରାସନ୍। ନି ସେ ଅଁଟା ଧରିକିରି ଆଏଲା ମିତା, କାଇଛେ ମୋର୍ ମାଇ ଦିଅ, ଧର ନାଇଁ ବୋଲେ। ହାଁ? ଚର୍ଚ୍ଚା ବର୍ଚ୍ଚା କେନ୍ତା, ଆଚ୍ଛା, କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଏ ମା। ଯେନ୍ତା ତୁମ ନାଁ ଧରି ଦେନୁ, ହଁ। କେତେ ଖାଇବୁ ନା ଗୋ? ମତେ ତିନଟା ସିଙ୍ଗଡ଼ା ଦେଇଥିଲେ। ହାଇ, ସିଙ୍ଗଡ଼ା ନି ବଲବୁ। ଯେନ୍ତା ଦେଇଥିଲେ ହେନ୍ତା କରବୁ, ସତ୍ କଥା ଇତାର ଆଗେ ନି ଠକବୁ, ସବ୍ ଜାନସି। କାଣା କାଣା ଖାଇବାକେ ଦେଲେ? କାଣା ଦେଲେ? ହଁ। ମା ଗୋ, ମତେ ଖାଲି କଦଳୀ ଦେଲେ। ତତେ? ଆରେ ତାକେ ଖାଲି ଅଣ୍ଡା। ନାଇଁ, ନାଇଁ, ମତେ ରସଗୁଲ୍ଲା। ହଏ, ଅଣ୍ଡା। ମୂଷା ଭଲିଆଟା। ଯେ ସଜନୀ, ସେ ଖାଇବା କଥା ଛାଡ଼। କାଁ ବୋଇଲେ? ହଏ ଯେ ଚର୍ଚ୍ଚା କଲେ ବାବା, ଚର୍ଚ୍ଚା କଲେ କାଁ କରବୁ? ଯା ଧାନକେ ତାର ମୁଢ଼ି ଟିକେ କୋଟନ ଭୁସ୍ କରି। ନାଇଁ ବୋଇଲେ। ଇ ବୁଆ, ହେତ୍କି ଚର୍ଚ୍ଚା ବର୍ଚ୍ଚା କଲେ ନି ବୋଇଲେ? ନାଇଁ ବୋଇଲେ ବା। କାଁ ବୋଇଲେ ଗୋ? ହଁ? ବହୁତ ବି ହେତାର କଥା କହୁଛୁ। ତାର ତ ନାକ ତେର ପତର ନଙ୍ଗଲ ହେବା ବେଲା। ଆନ୍ ତ ଦେଖମା କେତେ ପତର ହେବା ଯେ? ବିଚାର କର, ବିଚାର କର। କେତେ ପତର ହେବା ଗା? 14 ପତର। 14? ଆର୍ ଗୁଟେ ସେଟା ହେବା, 22। ଏ ମା, କେଡ଼େ ନାକ ମୁହିଁଛେ ଗୋ। ମୁଇଁ ବୋଇଲି କି, ହେ ତେର ପତର ନଙ୍ଗଲ ତୋର ଟୁନିର ଫାନ୍। ହେଲେ ବିଚାର ବୋଇଲି ଯେ କାଁ ବୋଇଲେ ଜାନିଛ? କାଁ ବୋଇଲେ? ମାମୁ, ଆଗ କପେଶ ବୋଇଲା ବାଲୁ ତ ଶୀର୍ଷ। ଏଡ଼କି ଟିକେ ବୋଇଲା। ପିଲା ହେବେ, ହାଟ୍ଟା କାଟା ହେଇକି ବଡ଼େ ହେଲା ନା। ଏ, ମୁଇଁ ବହୁତ ଦିନ ହେଲା କଣ୍ଟା କା। କଣ୍ଟା। ଗ ଖାଇଲା ନା ବୋଇଲି। ଗୁଆ ଖାଇଲା ନା ବୋଇଲି। ମତେ ଗ କହୁଛୁ। ବଡ଼ଖା ବସ ହେଟା। ବଡ଼ଖା ଯେନ୍ତା ବସା ସେଟା ନା ଗୋ। ହଏ, ହଏ। ତୋର ମା ଯେନ୍ଟା ତୁଇ ସେଟା ବ। ହଏ, ହଏ, ମୁଇଁ କେନ୍ତି? ହେଟା କହିଲା ନୁହେଁ। ତୋର ମା ଝି ମୁଇଁ ନୁହେଁ କାଁ? ମାମୁ କେ, ଆଗ କପେଶ ବୋଇଲା ବାଲୁ ତ ଶିଷ୍ୟ। ଆର୍ କାଉଁ ସେ ଜାଣିବା ଶୃଙ୍ଗାର ରହସ୍ୟ। ସେ ବଏଲା କୃଷ୍ଣ ମୋର ଭଣଜା। ଆଜି ତୁମର ବୁଦ୍ଧି ବାଟ କର ନନ୍ଦ। ସେଟା ସତରେ କହ, ଲୋକ କାଁ ବୋଲବେ, ସୁତ ବସ କି ଚାଟ ବସ? ଓହୋ। ହଏ, ସୁ, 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 ମତେ ସୁ, ସୁ କରେ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ। ଏ ସୁନା ପିଲା। ନା ଗୋ ବାବୁ, ହେନ୍ତା ବଏଲା ବା, ଆର୍ କାଣା ଗୁଟେ ବିଚାର କଲା କାଁ ସେ ଆଜି ଭୋର କତ ନା ନା ଗୋ। ମତେ ତ ସତ୍ ଲାଗଲା। ଏ ବକର, ନି କୁଚି ହେ ଗୋ, ତାର ବତରା ରଖିଛେଁ। ହଏ ଗୋ, ଯଦି ହେ ପିଲା କହି ପଠେଇଛନ୍, ହେ ପିଲାକେ କହିଦେବ, ଆଇବେ ବଏଲେ, ତୁମେ ପରେ ଯିବ। କେନେ ହସି ହସି କଥା ଟିକେ ଗୁଁ ଖାଇ ଦେ ଗୋ। ହେ, ମୁଇଁ ଗୁଁ ଖାଇ ଦେକେ, ହେ ଗୁଁ ଖାଇଟା। ମତେ ଗୁଁ ଖାଇ କରୁଛି। ତୁଇ ଗୁଁ ଖାଇ, ତୋର ଟୁନା ଲାଗିଛି। ହଁ, ହେଟା ଟୁନା ବି ଲାଗିଥିଲା। ଦୁଇ ଜଣ ଖାଇଛ। ମୁଇଁ ଟଣେଇଟା ଦୁଏ। ଇ ମାଇ ମାନେ ଖାଲି ଟଣେଇଟା ଚଉଛନ୍ ଖାଲି। ଟଣେଇ ମାନେ କଣ ଆମେ? ଯେ ନେ, ତମେ ମତେ କାଁ ବୋଇଲେ ହଏ? ତମର ମାଇ ଘରେ ନି ବୋଇଲେ, ତମକୁ ବାନି ନେ ବୋଇଲେ। ଆର୍ ଫେନ୍ ମତେ ତମର ମାଇ ଘରେ କହିଛ ବୋଇଲେ ଗୁଁ ଖାଇଟା ନୁହେଁ ସେ। ଏ, ହେଟା କେନ୍ତା କରବା ବନି ହେଲା? ଗୁଟେ କାମ କର, ମତେ କହିଛ ବୋଲେ ଚାଲ, ମତେ ସେନେ ଭେଟେଇ ଦେବ ରେ ଆଇବ। ନାଇଁ ରେ ମା, ମତେ ସେ ସବୁ ନାଇଁ, 17 ଲାତ ବୁଢ଼ୀ କେ ଦେଖ, 17 ଲାତ କେ ଦେଖ ରେ ମା, ପଟେ ରି 17 ଲାତ। ନାଇଁ, ନାଇଁ, ନାଇଁ ରେ ମା, ନାଇଁ, ନାଇଁ, ନାଇଁ ରେ ମା, ନାଇଁ ଯା ମୁଇଁ ରାଧା ମନ୍ଦିର ନାଇଁ ରେ ମା। ଏ ନାଇଁ, ଆର୍ କାନୁ ସୁରୁ ପିଲା ବାବୁ ଗୋ। ଆଗ ଏନ୍ତା ଚରନେ ଭୁନେ କର, କର ରେ କର, ଆୟୁଷ୍ମାନ ଭବ। କାଏ ସେ? ବାବୁ କେ। ଓ, ହେନ୍ତା କେ? ଆମେ ତ ହେନ୍ତା କର୍ମା। ଓକେ, ଓକେ। ଆମେ ସାଙ୍ଗ ସାଙ୍ଗ ପରା ଗୋ। ହଏ, ହଏ, ହଏ। ଯେ ଗୁଟେ କାମ କର। ଶ୍ରୀକାନ୍ତ ଦାସ ସାଙ୍ଗେ ତମେ ଯିବ ଟିକେ, ଫେନ୍ ମତେ ଭେଟେଇ ଦେବ ଗୋ। ମୋର୍ ସାଙ୍ଗେ ଯିବ? ନାଇଁ ଗୋ। ମତେ ବିଶ୍ୱାସ ନାଇଁ ଲାଗବାର୍ ତ। ତମେ ବଢ଼ିଆ ନା ଗୋ। ମୋର୍ ବୟସ କାନ? ଆଗେ। ହଏ, ହଏ। ଯେତେବେଲେ ଯା ସାଙ୍ଗ ସାଙ୍ଗ ବଏଲେ, ଲାଷ୍ଟ ତୋର୍ ବୟସ ଗଲାନ ବଏଲେ। ମୁଇଁ ଜାନିଛେଁ ତମର୍ ମନ୍ କାଠା ନା ଯେ। ଆଗେ ବାବୁ, ହଁ। ହେନ୍ତା ବଏଲେ ବା, ଆର୍ କାଣା ଗୁଟା ତୁମେ ପରା ଯିବ। ମୁଇଁ ଯିମି। ହଁ। ମତେ କହିଛ। କଣ, କଣ? ଘରେ ତୁମେ ଯାଅ। ମାମୁ, ଯାଉଛେ ଦେଖିକି ଯିବ, ତାକର୍ ଘରେ ପିଲାତି କୁକୁରଟେ ଅଛି। ହେ କୁକୁର ଫୁକୁର ଆମେ କାହାକେ ଡରବାର୍ ନାଇଁ, ତୁମେ ଯାଅ। ଆଗ ଦୂତୀ ଚାଲିଲେନି ନିଜ ସଦନ।